ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍ କହୁନ୍? ମୁଇଁ ସୋନାଲି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ, ମିଷ୍ଟର ଆଣ୍ଡ ମିସେସ୍ ନାୟକ ଭ୍ଲଗ୍। ତ ଆପଣମାନେ କେନ୍ତା ଅଛନ୍ କହୁନ୍? ଆମେ ବି ବହୁତ ଭଲ୍ ଅଛୁଁ। ଆଉ ଆଜି ମର୍ଣ୍ଣିଂଟା ଆପଣମାନଙ୍କର କେନ୍ତା କଟଲା କହୁନ୍? ମୋର୍ ମର୍ଣ୍ଣିଂଟା ଦେଖୁନ୍ ଆଜି କେନ୍ତା କଟଲା ଯେ, ଆଉ ଆଜି ହେଲା 31 ଡିସେମ୍ବର। ତ ଆଜି ଆମ ଘରକେ ଆସବାର ଅଛି ଗେଷ୍ଟମାନେ। ଆଉ କିଏ କିଏ ଯେ ମୁଇଁ ଆପଣମାନଙ୍କୁ କହେମି, ଦେଖିବେ କିଏ କିଏ ଯେ ଆମ ଘରକେ ଆସବେ ଆଜି। ଆଜି ଆସୁଛନ୍, ମା ତ ଆଇଛନ୍, ଆଉ ଯେତେବେଲେ ଜାନଲେ ମାଉସୀ ମାନେ ଯେ ମା ଆଇଛନ୍ ବୋଲିକିରି, ତ ମାଉସୀ ମାନେ କହିଲେ କି ଆମେ ବି ଯିମୁ ବୋଲିକିରି। ତ ଆଜି ଆମ ଘରେ ଗୋଟେ ଗେଟ୍ ଟୁଗେଦର ପାର୍ଟି ଚାଲବା। ଆଉ କାଣା କାଣା ହେବା ଯେ ବି କହେମି। ବେଶୀ କିଛି ନାଇଁ, ସେମାନେ ଆକ୍ଚୁଆଲି ବହୁତ ଲେଟ୍ରେ ଆସବେ, ତ ଆମେ ବେଶୀ କିଛି ଆଉ ନାଇଁ କରିନୁ। ଆଜି ମୋର୍ ମାର ଗୋଟେ ସ୍ପେଶାଲ୍ ଖାନା ବନାବାର୍ ଲାଗି ଯାଉଛୁଁ, ସେଟା ମୋର୍ ମାର ରେସିପି ଏ। ଆଉ ମୋର୍ ମା ସେ ଜିନିଷଟା ବହୁତ ବଢ଼ିଆ ବନାସନ୍, ତ ଆଜି ମା ବନାବେ। ଆଉ ମାଉସୀ ଆଉଛନ୍, ମୋର୍ ମାର ମାଉସୀ ଆଉଛନ୍, ଆଉ ମୋର୍ ମାଉସୀ ଆଉଛନ୍, ଦୁଇ ଜଣ ଆସୁଛନ୍। ତ ଆସୁନ୍ ସେମାନେ, ମୁଇଁ ଆପଣମାନଙ୍କୁ ପରିଚୟ କରାମି, ସେମାନେ କିଏ କିଏ ଯେ ଦେଖିବେ, ଆଉ ଆମ ଘରେ କାଣା କାଣା ବନା ହେଇଛେ ଯେ ଦେଖିବେ। ତ ସମସ୍ତେ ଖୁସ୍ ହେସନ୍ ଆମ ଘରକେ ଆସବାର୍ ଲାଗି, ଆଉ ମାଉସୀ ମାନେ ତ ବହୁତ ଖୁସ୍ ହେସନ୍, ଆଉ ବହୁତ ଭଲ୍ ଲାଗ୍ସି ବି। ମୋର୍ ଘରକେ କିଏ ଗୁଟେ କୁନୁଆ ଆଇଲେ ବହୁତ ଭଲ୍ ଲାଗ୍ସି। ତ ଆପଣମାନଙ୍କୁ ଆଗରୁ କହି ଦଉଛେଁ ଯେ ଯେତେ ଭିଡ଼ିଓ ବି କରମି, ମୋର୍ ମାର ଫେସ୍ ନାଇଁ ଦେଖେ, କାଏଁ କି ମୋର୍ ମା ଫଟୋ ଆଉ ଭିଡ଼ିଓକେ ବହୁତ ସଖତ ନଫରତ କରସନ୍। ତାଙ୍କୁ ବିଲକୁଲ କହିଦେଇଛନ୍, ପୁରା ଷ୍ଟ୍ରିକ୍ଟଲି ମନା କରିଦେଇଛନ୍ ଯେ ତୁଇ କୌଣସି ଭିଡ଼ିଓରେ ମୋର୍ ଭିଡ଼ିଓ ନାଇଁ କରବୁ, ମତେ ଭଲ୍ ନାଇଁ ଲାଗେ ବୋଲିକି। ତ ମୁଇଁ କହିଲି ଠିକ୍ ଅଛେ ବୋଇଲି। ତ ସେଥିର ଲାଗି ମୋର୍ ମାର୍ ମୁହଁ ନି ଦେଖେ, ବାକି ସମସ୍ତଙ୍କୁ ଦେଖାମି, ଆପଣମାନଙ୍କୁ ଦେଖିବେ। ତ ଏବେ ତ ନାଇଁ ଆସବାର୍ ତେଲ୍, ଆସୁନ୍। ଆଉ ଦେଖୁନ୍, ଇଟା ସକାଲୁ ଉଠୁନ୍ ସାର୍ ଇଟା ଟିମ୍ ଟିମ୍ ମୋର୍ ମା'କେ ଚାବୁଥିଲା। କମଲ୍ ଉଢ଼ିକି ଶୁଇଥିଲେ। ମୋର୍ ମା ଆକ୍ଚୁଆଲି ଖିଜେଇ ଲାଗୁଥିଲେ, ତ ସେଥିର୍ଲାଗି ରାଗେ ଇଟା ଚାବୁଛେ ମୋର୍ ମା'କେ, ଦେଖୁନ୍। ତ ଦେଖୁନ୍, ଇଟା ମୁଇଁ ବନଉଛେଁ ସକାଲୁ ସକାଲୁ, ଇଟା ଚକେଲ୍ ବନଉଛେଁ ଜଲଖିଆ, ଦୁଇ ଜଣ ଖାଏମୁ ଯେ। ଦେଖୁନ୍, ଆମ ଘରକେ କିଏ ଆସିଛନ୍ ଯେ, ଇଏ ହେଲେ ମୋର୍ ମାର୍ ମାଉସୀ ଆଉ ମୋର୍ ନାନୀ। ଆଉ ଇଏ ହେଲେ ହିରୋକେ ଦେଖୁଛି ରେ। ମୋର୍ ମାଉସୀ। ମାଉସୀ, ହାଇ କହିଦିଅ। ହାଏ। ହିରୋକେ ଦେଖୁଛି। ଆମେ ଚାହା ପିଉଛୁ ଆମର ବୁଇ ଘରେ ଆସିକରି। ଆଉ ଦେଖୁନ୍, ଏଇଟା ଚାହା ଆଉ ଚକେଲ ଖୁଆ ହଉଛେ। ନାନୀ ଗୋ, ହାଇ କହିଦିଅ। ହାଏ, ଗାଇছে। ଆଉ ଦେଖୁନ୍, ଏଇଟା ମୋର୍ ମା ବନଉଛନ୍ ଚକେଲ। ଦେଖୁନ୍, ଏଇଟା ଅରୁଆ ଚାଉଲକେ ଶୁଖା ହେଇଛେ। ଆଜି ମୋର୍ ମାର୍ ହାତର ରେସିପି ବନବା। ଆଜି ବନବା ମିଠା ଭାତ। ଆମେ ତ ମିଠା ଭାତ କହେସୁଁ, ଆପଣମାନେ କାଣା କହେସନ୍ କହୁନ୍। ଆଉ ଦେଖୁନ୍, ଏମାନେ କେନ୍ତା ରଡ଼ା କିଲ୍ଲା ହଉଛନ୍ ଯେ। ଆଜି ଦେଖୁନ୍, ମୋର୍ ମାଉସୀ କାଣା କରୁଛନ୍ ଯେ। ଆଜି ମୋର୍ ମାଉସୀ ବନାବେ ମିଠା ଭାତ। ଏଥର ପୁରା ରେସିପି ମୁଇଁ ଦେଖାମି। ବହୁତ ଲୋକ୍ ଭାବୁଥିବେ ଯେ ମୁଇଁ ଖାନା ପିନାର ରେସିପି ତ କେବେ କିଛି ଦେଖେନି, ତ ମୁଇଁ ରନ୍ଧାବଢ଼ା କରସି କି ନି ବୋଲିକିରି। ତ ଜାନୁନ୍ ଯେ ମୁଇଁ ଭଲ୍ କରି ଟିକେ ରନ୍ଧାବଢ଼ା ନି ଜାନେ, ଏନ୍ତା ଗିନା ଚୁନା କିଛି କିଛି ଜିନିଷ୍ ସ୍ପେଶାଲ୍ ବନେଇ ଜାନସି, ତ ହେତ୍କି କିଛି ନି ଜାନେ। ତ ଏଇଟା ଦେଖୁନ୍, ଏଇଟା ଚାଉଲକେ ଶୁଖା ହେଇଛେ, ଆଉ ଏଇଟା ଚିନି ବାହାର କରା ହେଇଛେ ଚାଉଲରେ ପକାବାର୍ ଲାଗି। ଏଇଟା ଅରୁଆ ଚାଉଲକେ ହଲ୍ଦି ଲଗେଇକି ଶୁଖା ହେଇଛେ ଖରାରେ। ପହଲା ତ ଏନ୍ତା କରାହେସି। ମୁଇଁ ଆଜି ଇ ରେସିପିଟା ଶିଖୁଛେଁ ଇନେ। ଏଇଟା ଦେଖୁନ୍, କାଜୁ, କିସମିସ୍ ଆଉ ଇଲାଇଚି, ଲବଙ୍ଗ ସବୁ ଯାକ ସେ ପ୍ଲେଟ୍ରେ ରଖା ହେଇଛେ। ଆର୍ ଏବେ ଆମେ ଷ୍ଟାର୍ଟ କରମୁ ରେସିପି। ତ ମାଉସୀ ଏବେ ଦେଲେ ତେଲ୍, ତାପରେ ଦେଲେ ତେଜପତର, ତାପରେ କାଣା କରବେ, ଇ ଚାଉଲଟାକେ ଦେଇକିରି ଭାଜି ଦଉଛନ୍। ଏଇଟା ସବୁ ଯେତେ ଏଇଟା ଅଛେ, ଆମର ଇଏ ଗୋଲମରିଚ, ଲବଙ୍ଗ ଯାହା ଅଛେ, ଇଲାଇଚି ସବୁକେ ଚୁପି ଦଉଛନ୍ ଏଇଟା। ଆଉ କାଜୁ କିସମିସ୍ ଲାଷ୍ଟରେ ଦିଆହେବା। ତ ଏବେ ଚାଉଲକେ ଭଜା ହେବା, ତେଲରେ ଟିକେ ଭାଜି ଦେବେ। ତ ଦେଖୁନ୍ ଇଟା, ଆଉ ଚାଉଲକେ ସବୁ ଲଗେଇଦେଲେ ଆଉ ତେଲରେ ଏବେ ଭାଜିବେ। ମୁଇଁ ଇଟା ନୂଆ କରି ଶିଖୁଛେଁ ଇ ରେସିପିଟା। ମତେ ମିଠା ଭାତ୍ ଯେନ୍ଟା ଛୋଟ୍ ବେଲୁ ମୋର୍ ମାର୍ ହାତର୍ ଖାଇ ଆସିଛେଁ, ବହୁତ୍ ଭଲ୍ ଲାଗ୍ସି, ମୋର୍ ଫେଭରେଟ୍ ଏ। ତ ମୁଇଁ ସବୁବେଲେ ମାକେ କହେସି, ମା ଶିଖେଇଦବ, ଶିଖେଇଦବ ବୋଲିକିରି। ମୋର୍ ବି କେତେବେଲେ ମାନେ ଇଣ୍ଟରେଷ୍ଟ ନାଇଁ ରନ୍ଧାବଢ଼ାରେ, ତ ମୁଇଁ ସେଥିର୍ ଲାଗି ଟିକେ ନାଇଁ ଶିଖି ପାରବାର୍। ତ ଆଜି ମୁଇଁ ଦେଖୁଛେଁ କେନ୍ତା ବନା ହେସି ବୋଲିକିରି, ଆଉ ବହୁତ୍ ମନ୍ ଧ୍ୟାନ୍ ଦେଇକି ଦେଖୁଛେଁ। ଦେଖୁନ୍, ଇଟା ସବୁ ଲଗେଇକିରି ଇଟା ଧୁଇ ଧୁଆକେ ରଖା ହେଇଥିଲା, ଶୁଖା ହେଇଥିଲା। ତ ଏବେ ଇଟା ଭଜା ହେବା। ଭାଜି ସାରିଲା ପରେ ସେଥିରେ କାଜୁ କିସମିସ୍ ଆଉ ପାଏନ୍, ଗରମ ପାଏନ୍ ଦେଖୁନ୍ ସିଆଡ଼େ ବସିଛେ। ତ ସେଟା ଦିଆହେବା ଆଉ ଦୁଇ ତିନିଟା ସିଟି ଲଗେଇଦେବା। ତ ଦେଖିପାରୁଥିବେ, ଏଇଟା ଚାଉଲ୍ ଭାଜି ହେଇଗଲାନ ପୁରା ଲାଲ୍ ହେଇକିରି। ତ ଇଆଡ଼େ ଗରମ ପାଏନ୍ ଫୁଟୁଛେ, ସେଥିରେ ଦେବାର୍ ଲାଗି। ଆଉ ଯେତେ ସବୁ ଥିଲା କାଜୁ, କିସମିସ୍ ଯାହା କିଛି ଏବେ ପକେଇଦେଲେ ମାଉସୀ, ଆଉ ଗରମ ପାଏନ୍କେ ଦେଇଦେଲେ। ଏଇଟା ବି କ୍ୱାଣ୍ଟିଟି ହିସାବେ ଗରମ ପାଏନ୍ ଦିଆହେଇଛେ। ଦେଖୁନ୍। ଏବେ ଦେଇଦେଲି ଗରମ ପାଏନ୍। ତ ଏବେ ଦେଖୁନ୍, ଭାତ୍ ହେଇ ବି ଗଲା, କେତେ ବଢ଼ିଆ ହେଇଛେ ଦେଖୁନ୍, ପୁରା ଝଡ଼ି ଝଡ଼ି ପଡୁଥିଲା। ଆଉ ଆମେ ଖାଇବାର୍ ଲାଗି ବି ସାଙ୍ଗେ ସାଙ୍ଗେ ବାଢ଼ି ଦେଲୁ ଗରମ ଗରମ। ଗରମ ଗରମ ହିଁ ତାର୍ ମଜା ଏ, ଥଣ୍ଡା ଲାଗଲେ ମଜା ନି ଲାଗେ। ତ ଆମେ ଗରମ ଗରମ ହିଁ ବାଢ଼ଲୁ ଖାଇବାର୍ ଲାଗି। ତ ଦେଖୁନ୍, ଏଇଟା ଆମେ ଖାନା ପିନା ବାଢ଼ି ଦେଲୁନ ଖାଇବାର୍ ଲାଗି, ଆଉ ମାଉସୀ ଏଇଟା ବାଢ଼ି ଦଉଛନ୍ ସମସ୍ତଙ୍କୁ। ବହୁତ ଟେଷ୍ଟି ଥିଲା, ମୁଇଁ କହି ବି ନି ପାରେ କେତେ ଟେଷ୍ଟି ଥିଲା ଯେ, ବହୁତ ପୁରା ମସ୍ତ ଲାଗୁଥିଲା ପୁରା ବହୁତ। ତ ଦେଖୁନ୍, ଏଇଟା ଆମର୍ ଖାନା ପିନା ଚାଲଲା। ଆମର୍ ନାନୀ ହେନେ ବସି ନି ପାରନ୍ ଯେ ଉପରେ ବଇଛନ୍। ଆଉ ଦେଖୁନ୍, ସନ୍ଧ୍ୟା ହେଲାନ, ଏଇଟା ମା ନେଇ ଛାଡ଼ିଥିଲେ ମାଉସୀମାନଙ୍କୁ, ଏବେ ଆସୁଛନ୍ ଆଉ ସେମାନେ ପଲାଲେ। ତ ଆଜିର ଭିଡିଓଟା ଆପଣଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି କହେବେ। ଯଦି ଭଲ୍ ଲାଗଲା ତାହେଲେ ଲାଇକ୍ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ବହୁତ ମାତ୍ରାରେ ସେୟାର କରିବେ, ଠିକ୍ ଅଛେ? ତ ଆଜିର ଭିଡିଓଟା ତାହେଲେ ଏଇନେ ରଖମା। Bye bye.